ଅନ୍ଧାର୍ ପଖର୍ ସପ୍ତମୀ ତିଥିନୁ ଆରମ୍ଭ ହେସି ପୋ ଜୁନ୍ତିଆ। ଇ ଦିନ୍କେ ମା'ମାନେ ବରଷ୍ ସାରାକେ ଟାକିଥିସନ୍ କି କେଭେ ପୋ ଜୁନ୍ତିଆ ଆସ୍ବା ଆଉ ମା ଠାନେ, ଦୁତିବାହନ୍ ଠାନେ ସେମାନେ ତାଙ୍କର୍ ପୁଅ ଝିମାନକର୍ ଲାଗି ମାଗି ନେବେ କେତେ ସୁଖ ସମୃଦ୍ଧି, କେତେ ସାରା ସୁଖ। ନିଜର୍ ଉପାସ୍ ଆଉ ତାଙ୍କର୍ ଭକ୍ତିନୁ ପ୍ରମାଣ୍ ଦେଇକରି ତାର୍ ବଦ୍ଲା ମା ଠାନୁ ମାଗି ନେସନ୍ ସୁଖର୍ ବରଦାନ୍। ମା'ମାନେ କିଛି ବି ନି ଖାଇକରି, ନି ପିଇକରି ତାଙ୍କର୍ ଉପାସ୍କେ ପୂରା କରସନ୍, ଯେନ୍ଟାକି ଖାଲି ମା'ମାନେ ହିଁ କରିପାରବେ। ଟିକେ ବି ଭୁଲ୍ ନି ହଉ ଉପାସ୍ ଥି, କିଛି ବି ଭୁଲ୍ ନି ହେଇକରି କେନ୍ତା ଆମେ ଉପାସ୍ ଥି ଭଲ୍ସେ କରି ପକଉଁ ବୋଲିକିରି ତାଙ୍କର୍ ଇ ଧାରଣା କରିକିରି ସେମାନେ ଆରମ୍ଭ କରସନ୍ ତାଙ୍କର୍ ପୂଜା ସପ୍ତମୀ ତିଥିନୁ, ଯେନ୍ଟାକି ସପ୍ତମୀ ତିଥି ରାତିନୁ ସେମାନେ ଚିଲସିଆଲକେ ଯେନ୍ଟା ଟିକେ ହେଲେ ରାତି ପିଠା ଖଣ୍ଡେ ଖାଇକେ ଦେସନ୍ ଆଉ ପାଏନ୍ ଦେସନ୍ ତାଙ୍କର୍ ଚାନି ଥି, ଆଉ ତାଙ୍କର୍ ସାଙ୍ଗେ ଆରମ୍ଭ କରସନ୍ ତାଙ୍କର୍ ଉପାସ୍ର ବିଧି। 108 ଦୁବ୍, 108 ଚାଉଲ୍, ଯେନ୍ ଚାଉଲ୍ରେ କି ଯେନ୍ ଦୁବ୍ରେ ଟିକେ ବି ଖଣିଆ ନି ଥିବା, ସେଟାକେ ଗୁଟେ ଗୁଟେ କରି ବାଛିକରି ସେମାନେ ଦୁବ୍ କେରାମାନେ ବାନ୍ଧସନ୍। ଆଉ ଲିଆ ଖଇ ସବୁ ସଜେଇ କରି ଦିନ୍ ସାରା ତାକର୍ ଟାଇମ୍ଟା କଟି ଯାଏସି। ସନ୍ଧ୍ୟା ହେଲେ ସେମାନେ ତାଙ୍କର୍ ସବକର୍ ସାଙ୍ଗେ କଥାବାର୍ତ୍ତା ଲାଗିକରି ଯାଏସନ୍ ନଦୀକେ ଚକି ଗାଡ଼ି। ଚକି ଗାଡ଼ି ଯିବାର୍ ଲାଗି ସେମାନେ ଆଠଟା କାଠି, ଭୋଗ, ହଲ୍ଦି, ଅଁଲା ଫୁଲ୍, ଦୁବ୍ ସବୁ ନେଇକରି ଯାଏସନ୍ ଚକି ଗାଡ଼ବାର୍ ଲାଗି। ସେଠାନେ କାଠି କରିକିରି ଗାଧି କରି ଉଦା ବସ୍ତ୍ର ପିନ୍ଧିକରି ସେମାନେ ନଦୀ ଭିତରୁ କି ବନ୍ଧ ଭିତରୁ ଆଠ୍ ମୁଠା ବାଏଲ୍ ଆନିକରି ଲିଙ୍ଗ ଥାପସନ୍। ଆଉ ସେଠାନେ ତାଙ୍କର୍ ମା'କେ ସୁମରଣା କରସନ୍ ଯେ ଆମର୍ ଛୁଆମାନକର୍ ସବୁ ଠିକ୍ ହଉ ବୋଲିକିରି ସେଠାନେ ପୂଜା କରସନ୍। ଇ ପୂଜା ଥି ଆଠଟା କାଠି ଥି ସେମାନେ ଆଠଟା କାକେର୍ ଚକି ହଉ କି ଜହ୍ନି ଚକି ହଉ, ସେଟା ଦେଇକରି ହଲ୍ଦି, ଅଁଲା, ଚାଉଲ୍, ଦୁବ୍, ଦୀପ୍, ଧୂପ, ଭୋଗ ଲଗେଇକରି ସେଟା ପୂଜା କରସନ୍। ପୂଜା କରିକରି ଏକ୍ ମୁହାଁ ହେଇକରି ସେମାନେ ଘରକେ ଆଏସନ୍। ଆଉ ଘରେ ତାଙ୍କର୍ ଯେନ୍ ଥିବା କୁଠିକେ ଯିବାର୍ ଲାଗି ସେ ସବୁ ରେଡ଼ି କରସନ୍। କୁଠି ଯେନ୍ କରସନ୍, ସେଠାନେ ଦୁଇଟା ଜାଗାନେ କରସନ୍। ବନ୍ଧ ଗୁଟେ କରସନ୍ ଚାର୍ ଖୁଟିଆ ହେଇକିରି। ସେଟା ବି କେତେ କେତେ ଅଛେ, କେତେ କେତେ ଯେ ସେଟା ମୁଇଁ ନି ଜାନି, ଲେକିନ୍ ସେ ଭିତରେ ସେମାନେ ଯେନ୍ ପାଣି ନେଇଥିସନ୍ ଗଡ଼େ ଗଡ଼େ, ସେ ପାଏନ୍କେ ସେନେ ଛାଡ଼ସନ୍। ଆଉ ମାଛ୍କେ ବି, ଗୁଟେ ମାଛ୍ ବି ଛାଡ଼ିଥିସନ୍। ଯେନ୍ ମା'ମାନକର୍ ଛୁଆ ପିଲା କିଛି ନି ହଉଥିସି, ସେ ମା'ମାନେ ସେଠାନେ ପନତ୍ କାନିକେ ପକେଇକରି ବସିକରି ସେ ମାଛ୍ କେନ୍ତାକି ଡେଗୁଛେ ସେଟାକେ ଟାକି ବସିଥିସନ୍। ସେ ମାଛ୍ ଯାହାନିକେ ଡେଗ୍ସି, କହେସନ୍ କି ସେଟାକେ ପୁତ୍ର ସନ୍ତାନ ପ୍ରାପ୍ତ ହେସି। ଏତେ ସବୁ ଭାବିକରି ମା'ମାନେ ତାଙ୍କର୍ ପୂଜା କରସନ୍। ତ ଇଟା ମୁଇଁ ପୂଜା ଭୋଗ ଭୁଗା ବାହାର୍ କରିକିରି ଗଲି ପୂଜା କରିକି। ସବୁଆଡ଼େ ପୂଜା ଏଛେନ୍ ଅଲଗା ହଉଛେ। କେନ୍ଠାନେ କାଣା, କରୋନା ଲାଗି ସବୁ ବିଗିଡ଼ି ଯାଇଛେ। କେନ୍ଠାନେ କେତେ ଜନ୍ ମିଶିକରି କରିଦଉଛନ୍, କିନ୍ତୁ ଗାଁ ମାନକେ କି ସବୁ ମିଶିକରି ଏକା ସାଙ୍ଗେ ସେ କୁଠି ବାନ୍ଧିକରି କଲେ ବହୁତ ଭଲ୍ ଲାଗ୍ସି। ସେ ପୂଜା ଠାନେ ଗୁଟେ ଡେଭ୍ରି ପୂଜା ହେସି ଆଉ ଗୁଟେ ମା ଦୁର୍ଗାଙ୍କ ପୂଜା ହେସି। ସେଠାନେ ଦୁତିବାହନଙ୍କ ପୂଜା ହେସି ଆଉ ସୂର୍ଯ୍ୟ ଦେବତାଙ୍କର୍ ପୂଜା ହେସି, ଯେନ୍ଠାନେ କି ଦୁତିବାହନ ହେଲେ ସୂର୍ଯ୍ୟଙ୍କ ପୁତ୍ର, ତ ସେମାନଙ୍କୁ ପୂଜା କରାହେସି। ହେଥିର୍ ଲାଗି ଇ ଉପାସ୍କେ ଦୁତି ଭାତ୍ କହେସନ୍। ପୂଜା ପୂଜି ସାରିକରି ରାତିନେ ମା ମାନେ ଆଏସନ୍ ଘରକେ, ଆଉ କେନ୍ତା ଅନ୍ଧାର୍ ହଉ ଯେ ଆମେ ଫେର୍ ଘେ ଯିମୁ ନତ୍କେ ବୋଲିକରି ଟାକିଥିସନ୍, କେନ୍ତା ସୂର୍ଯ୍ୟ ଉଦୟ ହେବା ବୋଲିକରି। ଏତେବେଲ୍ ତକ୍ ସେମାନଙ୍କର୍ ପେଟ୍ ଭିତରକେ ପାଏନ୍ ଢୁକେ ବି ନାଇଁ ଯାଇଥିସି। ଯେନ୍ତା ଫେର୍ ସଖାଲୁ ଯେନ୍ ଚକି ଗାଡ଼ିଥିସନ୍, ସେନ୍କେ ଯାଇକରି ଫେର୍ ଦୁବ ଫୁଲ ନେଇକରି, ଭୋଗ୍ ନେଇକରି ଯାଏସନ୍। ଆଉ ଯେନ୍ ଦୁବ୍ ନେଇଥିଲେ ପୂଜା କରିକେ, ସେଟାକେ ସେଠାନେ ରଖିକରି ଦୁର୍ଗା ମା'କେ ଫେର୍ ଗାଁ ତାଙ୍କର୍ ପୂଜା କରସନ୍। ପୂଜା ପୂଜି କରି ସାରିଦେବେ ଆଉ ସୂର୍ଯ୍ୟଙ୍କୁ ଅର୍ଘ୍ୟ ଦେଇକରି ସୂର୍ଯ୍ୟଙ୍କେ ତାଙ୍କର୍ ଲାଗି କିଛି ବରଦାନ ମାଗିକରି ସେଠାନେ ସେମାନେ ଆଠଟା ଚାଉଲ୍, ଆଠଟା ଚନା, ଆଠଟା ମୁଗ୍‌କେ ଗିଲସନ୍ ଆଉ ତାଙ୍କର୍ ଉପାସ୍‌କେ ସରାସନ୍। ସରାସନ୍ ମାନେ ଉପାସ୍ ତାଙ୍କର୍ ସରସି। ତାପରେ ସେମାନେ ଯାଏସନ୍ ଆଉ ସେ ଯେନ୍ ଦୁବ୍‌କେ ନେଇଥିସନ୍, ସେ ଦୁବ୍‌କେ ତାଙ୍କର୍ ଛୁଆମାନଙ୍କୁ ଉତରେଇ ଦେଇକରି ତାଙ୍କର୍ ସବୁ ରିଷ୍ଟ ଖଣ୍ଡନ ହଉ ବୋଲିକରି ମା ଠାନୁ କହେସନ୍। ଇଟା ହିଁ ଯେ ଥିଲା ପୁଅ ଜୁନ୍ତିଆ। ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା ବେଲେ ଲାଇକ୍‌ଟେ କରିଦେବେ, ଆଉ ଭୁଲ୍ ଥିଲେ କ୍ଷମା ବି କରିଦେବେ। କିଛି ଭୁଲ୍ ଥିଲେ କ୍ଷମା କରିଦେବେ। ଆଉ ଯଦି କିଛି ଆପଣମାନଙ୍କର ଆଡ଼େ ପୂଜା କେନ୍ତା କରସନ୍ ଯେ ସେଟା ବି କହେବେ କମେଣ୍ଟରେ। ଯେନ୍ତି ଆଗନୁ ବି କହିଛେଁ, ସବୁଆଡ଼େ ପୂଜା ଅଲଗା ଥିସି, ସବୁବେଲେ ପୂଜା ବିଧି ବି ଅଲଗା ଥିସି। ଯେତେ ମୁଇଁ ଜାନିଥିଲି ସେଟା ଆପଣମାନଙ୍କର ସାଙ୍ଗେ ସେୟାର କଲି, ଯେନ୍ଟା ମୋର୍ ମା ମାନେ କରିଥିଲେ ସେଟା ମୁଇଁ ଦେଖିକରି ଯେତେ ଶିଖିଛେଁ ସେଟା ହିଁ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କଲି। ଲାଷ୍ଟନେ ଏତ୍କି ହିଁ କହେବି, ମା ଦୁର୍ଗା, ଭଗବାନ ଦୁତିବାହନ ସମସ୍ତଙ୍କର ପୁଅ ଝିକେ ଭଲ୍‌ସେ ରଖିଥାଉନ୍, ତାଙ୍କର୍ ସୁଖ ସମୃଦ୍ଧି ଉନ୍ନତି ହଉ, ଦୁନିଆନେ ସମସ୍ତେ ସୁଖରେ ରହୁନ୍। ଆଉ ସବୁବେଲେ ମା ମାନଙ୍କର୍ ଭଗବାନ ଡାକ୍ ଶୁନୁଥାଉ ତାଙ୍କର୍ ଛୁଆ ମାନଙ୍କର୍ ଲାଗି। ଇଟା ହିଁ କହୁଛେଁ। ଆଉ ଥରେ ମୋର୍ ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍‌ଟେ କରିଦେବେ। ଆଉ ଇ ଯେନ୍ ଗିଲସନ୍ ସେଟା ଗୁଟେ ମାନେ ଚାବିକି ନାଇଁ ଖାଅନ୍, ଗିଲିକି ଖାଏସନ୍, ଯେନ୍ଟା କି ବହୁତ ହି କଷ୍ଟ ଥିସି ସବକର୍ ଲାଗି କି ଏତ୍କି ଚାଉଲ୍ ଆଟା, ଦୁବ୍, ଇ ଦୁବ୍ ବୋଲସି, ମୁଗ୍ ଆଉ ଚଣା ସବୁ ଗୁଟା ଗୁଟା ଥିସି, ସେଟାକେ ଗିଲବାରଟା। ତାରପରେ ତାଙ୍କର୍ ଯେନ୍ ବ୍ରତ ଚଢ଼େଇଥିସନ୍, ସେଟାକେ ସେଠାନେ ପିନ୍ଧସନ୍।